ଆଜ୍ଞା ଜୁହାର। ଆପଣମାନେ ଦେଖୁଛନ୍ ଏଚ୍ କେ ଦେବେନ୍ଦ୍ର ୟୁଟ୍ୟୁବ୍ ଚ୍ୟାନେଲ୍। ଯେନ୍ ଆଜ୍ଞାମାନେ ନୂଆ ଦେଖୁଛନ୍, ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍ କରିନଉନ୍, ସବସ୍କ୍ରାଇବ୍ କରିନଉନ୍ ଆଉ ଘଣ୍ଟି ବଟନ୍କେ ଟିକେ ଦବେଇ ନଉନ୍। ଇଥର ଆପଣମାନଙ୍କର ସାମ୍ନାକେ ଆନୁଛେଁ ପଦମପୁର ନିର୍ବାଚନ। ଯେତ୍କି ଅଛନ୍ ନେତା ମନ୍ତ୍ରୀ ପଦମପୁରେ ଢୋଲ, କିଏ ଖାଉଛେ ଡାଲମା ଭାତ ତ କିଏ ଶିକାର ଝୋଲ। ଆଖର ପାଖର ଜମି ଯାଇଛନ୍ ଯେତ୍କି ଅଛନ୍ କୁଜି, ଦିନ ରାତ ଖାଲି ଚାଲିଛେ ତାକର ମଦ ମାଉସର ଭୁଜି। କେନ୍ କିସ୍ମେ ଠକମା ବୋଲି ନେତା କରୁଛନ୍ ବିଚାର, କିଏ ବୋଲୁଛେ ମଦ ପିଆମା, ଖୁଆମା ଖାଲି ଶିକାର। କିଏ ବୋଲୁଛେ ନାଇଁ ରେ ବେଡ଼ା, ଯଦି ପାଏମା ଭୋଟ, ମଦ ଶିକାର ନାଇଁ ଦଉଁ, ବାଣ୍ଟିମା ଖାଲି ନୋଟ। କିଏ ବୋଲୁଛେ ଆମେ ହାରିଗଲେ ହେଇଯିମା ଲୋକ୍ ହସା, କିଏ ଭାବୁଛେ ନିର୍ଦ୍ଧୁମ ଖାଏମି ଭାତ ଶିକାର ପଏସା। ମେଲା ଖାଉ ମାନେ ନାଚୁଛନ୍ ଖାଲି, ମେଲା ଖାଉ ମାନେ ନାଚୁଛନ୍ ଖାଲି ବଜେଇ ବଜେଇ ଡିଜେ। ମହାଲକ୍ଷ୍ମୀ ଇହାଦେ ପଦମପୁରେ ହେଇଯାଇଛନ୍ ବିଜେ। କଂଗ୍ରେସ, ବିଜେପି, ବିଜେଡି ସ୍ୱାଧୀନ, କଂଗ୍ରେସ, ବିଜେପି, ବିଜେଡି ସ୍ୱାଧୀନ, ଗୁର୍ରା ଗୁର୍ରି ଖେଲ୍, ଏଖେର୍ ଜନେ ଜିତବେ ଖାଲି, ବାକି ସବୁ ହେବେ ଫେଲ୍। ଘରେ ଥାଇକରି ଭୋଟର ଭାଇ, ଘରେ ଥାଇକରି ଭୋଟର ଭାଇ ଦେଖବେ ସବୁ ମଜା, ଭଲ୍ ଦେଖିକରି ଠିକ୍ ଝନେକେ ବନେଇ ନେବେ ରଜା, ବନେଇ ନେବେ ରଜା, ବନେଇ ନେବେ ରଜା। ଧନ୍ୟବାଦ, ଦେବେନ୍ଦ୍ର ସାହୁ।